ଇଟା ଆମେ ପିକନିକ୍ ଆସିଛୁଁ, ଦେଖ ଆମେ ପନିର ବନଉଛୁଁ, ଆରେ ମୋର୍ ଦାଦା ମାନେ କୁକୁରା ରାନ୍ଧୁଛନ୍। ଦେଖ, ଏଟା ବିଟ୍, ଗାଜର। ଏଟା ମୁଇଁ ପନିର କାଟୁଛେଁ। ଆସ, କିଏ କିଏ ଖାଇବ ବୋଇଲେ। ଏଟା ରନ୍ଧା ବଢ଼ା ଚାଲୁଛେ। ଏଇଟା ଛୁଆମାନେ ଖେଲୁଛନ୍। ଆରେ ଛୁଆମାନେ ଖେଲୁଛନ୍। ଇଟା ଆମେ ଦେଖ ଦେ ପୁଡ଼ି ବନାମୁ। ଇଟା ପିକନିକ୍ ଆସିଛୁ। ଇଟା ସେଫାକ ଦେଖ। ପନିର ବନା ହଉଛେ। ଆଉ ତରକାରୀ ବି। ମୋର୍ ସାଙ୍ଗ କୁକୁଡ଼ା ଧରିଛେ, ଦେଖିଏ। ଇଟା ମୋର୍ ନାନୀ ଏ, ଆରତି ଏ, ଭାତ ରାନ୍ଧୁଛେ ଦେଖ। ଆଉ ଇଟା ମୋର୍ ପ୍ରଦୀପ ଦାଦା ମାନେ ମାଂସ ପିସ୍ କରିକିନା ଏ ଦେଇଥି ରଖଲେନ। ଆରେ, ଆଉ ଆମେ ଏନ୍ତା ଆଡ଼କେ ଆସିଛୁଁ। ନଈ ତଲା ଇଟା। ଆଉ ଇଆଡ଼େ ଭାତ ରାନ୍ଧୁଛନ୍। ଆରେ ଇଟା କାଟିକିନା ତ ନିହା ସାରନ୍, ଲେକିନ୍ ଜଲଦି କାଟିକିନା ସାର। ଦେଖ ସାଙ୍ଗମାନେ, ଆରତି ଭଉଣୀ ଇଟା ଭାତ ଗାଲୁଛନ୍। ତାରପରେ ତୁନ୍ ଶାଗ୍ ରାନ୍ଧମା ଏଛେନ୍, ମାଂସ ତୁନ୍ କେ ପହଲା ରାନ୍ଧମା। ଇଟା ଦେଖ ଆଦେ ସଭେ ଭୋଜି ଖାଉଛୁଁ ଆମେ ଆଦେ। ଇଟା ସବୁ ଛୁଆମାନେ ଛନାପନା ଚାଲିଛେ ଏଛେନ୍। ଆଦେ ଦେଖ, ଇଟା ବିଟ୍ ଏ। ଇଟା ଛାନୁଛନ୍। ଚଲୋ, ଇଟା ଦେଖ, ଇଟା ଏଛେନ୍ ଆମର୍ ମାଂସକେ ଖୁଲମା, କେନ୍ତା ପକଲା ନ ଯେ ଟିକେ ଦେଖମା। ଦେଖ ଫ୍ରେଣ୍ଡସ୍, ଇଟା ଆମର୍ ମାଂସ ତିଆର ହେଉଛେ। ହେଲାନ କହ, ଟିକେ ହେବା ଫିର୍ ହେଇଯିବା। ବହୁତ ସୁନ୍ଦର ଦିଶୁଛେ। ଇଟା ଦେଖ ଶିକାରେ, ଇଟା ମାଂସ ତୁନ୍, ଇଟା ସଲାଡ ବନା ହେଇଛେ, ସଲାଡ, ପତାଲ ଖଟ୍ଟା, ପନିର, ଇଟା ଗୋବି ଭଜା, ଇଟା ଭାତ, ଆଦେ ଗୁଟେ ଭାତ। ଏତେ ଭାତ, ଆମେ ଭୋଜି ଖାଇ ଯାଇଛୁ। ଇଟା ଛୁଆମାନେ ବସିଛନ୍ ଖାଇବାର୍ ଲାଗି ଦେଖ। ଆଉ ଅଧା ଛୁଆ ଗାଧି ଯାଇଛନ୍। ଇଟା ବୋତଲ ଯୋଗା। ଇଟା ପୁଡ଼ି ଏ, ଆମର୍ ପୁଡ଼ି, ଇଟା ଯେନ୍ ଜରିଥି ଧରିଛୁ। ଇଟା ଏତେ ସାମାନ ଅଛି, ଏଛେନ୍ ଖାଇମୁ ଆମେ। ଇଟା ଟାଣି ଏ, ଇଟା ଟାଣି। ଇଟା ମୋର୍ ଇ ସାଙ୍ଗମାନେ ଆନିଛନ୍, ଇଟା ପିଇବେ ଟାଣି। ଦନା ଖଳି ଦଉଛନ୍ ଆଦେ ଛୁଆମାନକେ। ଦେଖ। ହାଇ କର ଛୁଆମାନେ। ଇଟା ଆଦେ ଖଲି ଦନା। ଏଛେନ୍ ଭାତ ତୁନ୍ ଦିଆ ହେବା। अभी मजा आएगा ना भिड़ू। ଇଟା ଭାତ ଦିଆ ଯାଉଛେ, ଦେଖ ଇଟା। ଇଟା ଭାତ ଦେଉଛୁଁ, ଦେଖ। ଆଉ ପିଠୁ ଦେବେ, ଏକ ଚାମଚ ଧର, ଏକ ଚାମଚ, 1.5 ଚାମଚ ଧର। ହଁ, କେତେ ଧର। ଇଟା ଛୋଟ ଗଞ୍ଜ ଦିଶୁଛେ, ଇଟା ବହୁତ ବଡ଼ ଗଞ୍ଜ ଏ। हम मालूम है, तेरे बाप को मत सिखा, चल। ନିନି ଛୁଆମାନେ ଭାତ ଖାଉଛନ୍, ଦେଖ କେତେ ସୁନ୍ଦର ଦିଶୁଛେ ଥାଲି, ପୁରା ମସ୍ତ ଦିଶୁଛେ। Oh my God! Wow! ସାଙ୍ଗମାନେ ଦେଖ, ଇଟା ନିନି ଛୁଆମାନେ ଭାତ ଖାଉଛନ୍। ଇଆଡ଼େ ଯାଉଁ ବୟସ ଆଡ଼େ, ବଢ଼ା ବୁଢ଼ୀ ତ ନିହା ହଏ, ମସ୍ତ ଏନ୍ଜୟ କରୁଛୁଁ ଦେଖ। ଆଉ ଟାଣି ଆନିଛୁଁ ଇଟା, ଏଛେନ୍ ପିଇମୁ। ଆଦେ ମୋର୍ ସାଙ୍ଗମାନେ ଏଛେନ୍ ଆଦେ ଢାଲୁଛନ୍ ପ୍ରଦୀପ ଭାଇ। ମସ୍ତ ଏନ୍ଜୟ କରୁଛୁଁ। ଛୋଟ ଛୋଟ ଛୁଆମାନେ ଭୋଜି ଖାଇ ଆସିଛୁଁ ଆମେ। ମସ୍ତି କରୁଛୁଁ। ଏଛେନ୍ ଖୁରି ଗିନା ମାଞ୍ଜବୁ ଆଦେ। ସେ ନଦୀ କି ସେ ପାର ଯିମୁ, ଆଉ ମାଞ୍ଜମୁ ଇଟା। ଦେଖ କେନ୍ତା ହଙ୍ଗାମା ମଚଉଛନ୍ ଇମାନେ। ଇଟା ତାହା ମାଞ୍ଜମୁ। ତରା କେ ଆଇଛୁ ଦେଖ। ନଦୀ ତରା ଗୋହଡ଼ି ପାଲି ତ। ଆଉ ବହୁତ ଲୋକ ଭୋଜି ଖାଇ ଆଇଛନ୍ ଆଜ୍। ମାଞ୍ଜବେ ଦେଖ ଇଟା। ଆଦେ ଜଣେ ମାଞ୍ଜୁଛେ ଦେଖ, ତାର ହାତଟା ଦେଖ, ତୋର ହାତ ଟିକେ ଟିକେ ବତା। ଆର୍ ଦେଖ, ଏଛେନ୍ ମାଞ୍ଜବେ ଇଟା। କେତେ କଲିଆ କଲିଆ ହେଇଯାଇଛେ, କେନ୍ତା ରାନ୍ଧିଛୁ ଯେ। ଏଛେନ୍ ଆଦେ ମାଞ୍ଜବେ ଇମାନେ। ହଉଛେ ଭୋଜି ଖିଆ। ଯାଉଛୁଁ, ସେ ପାଖ ପାହାଡ଼ ଅଛେ ଦେଖ, ନଦୀ ଫେର୍ ଅଛେ, ପାହାଡ଼ ଅଛେ, ଆମର ଗାଁ ବହୁତ ସୁନ୍ଦର ପାହାଡ଼ ଅଛେ ଇଟା। ହମର ଭିଡିଓ କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଗେ ବଢ଼ାବେ ହମକେ। ଆମର ଚ୍ୟାନେଲ କେ ଲାଇକ୍, ସେୟାର,